ହ୍ୟାଲୋ ସାଙ୍ଗମାନେ, ସ୍ୱାଗତ ମୋର ଆର୍ ଗୁଟେ ବ୍ଲଗ୍ ଭିଡ଼ିଓ ନ। ତ ଆପଣମାନେ କେନ୍ତା ଅଛନ୍? ମୁଇଁ ଭାବୁଛେ ଆପଣମାନେ ଭଲରେ ଥିବେ ଏବଂ ଖୁସିରେ ଥିବେ। ତ ଏଇଟା କିନି ମୁଇଁ ଚଉଲ୍ ଲଗେଇ ଦେଇଛେଁ ଇହାଦେ। ତ ଚୁଲି ଭଜା ବସେଇ ଦେଇଛେଁ। ତ ଖାଇ ପିଇ କରି ଇଟା ରେଡ଼ି ହେଇଗଲୁ ଆମେ ଯାତ୍ରା ଦେଖି। ତ ଆମେ ବୁଦଲା ଯାଉଛୁଁ, ଆଜି କିନି ମଙ୍ଗଳବାର ଏ। ତ ବୁଦଲାନ ଯାତ୍ରା ହଉଛେ ବେଲେ କିନି ଆମେ ସମସ୍ତେ ପରିବାର ଘରର୍ ଯାହା ବି ଅଛୁଁ, ସମସ୍ତେ ଇଟା ଦେଖି ଯାଉଛୁଁ। ତ ଫାଇନାଲି ଆମେ ପହଞ୍ଚି ଗଲୁଁ। ତ ଇଟା କିନି ଯାହାର୍ ଘରକେ ଆସିଛୁଁ, ସେ ଘରର୍ ଘର୍। ତ ଇ ମିଟୁ କିନି ଇଟା ଚାବି ଦଉଛେ, ଦେଖ ଧାନ୍ କେନ୍ତା ଭଲ୍ ଦିଶୁଛେ ସବୁଆଡ଼େ। ତ ଇଟା କିନି ଲୋକ୍ କେତେଟେ ଆସିଛନ୍ ସମସ୍ତେ, ମାନେ ଉଝା ଉଝା ଗାଁନୁ। ତ ଏଠାନେ ମନ୍ଦିର୍କେ ଗଲୁ, ନଡ଼ିଆ ନୁଡ଼ି ଦେଇକରି ଜୁହା ଜୁହି କରି କରି ଆସୁଛୁଁ। ତ ଇଟା ଖାଇବାର୍ ଲାଗି ଅନ୍ନଛତ୍ର ଦଉଥିଲେ କିନି, ଏଠାନକେ ସମସ୍ତେ ପଲେଇ ଆସିଲୁ ଇଟା ଖାଇବାର୍ ଲାଗି। ତ ଇନ ଖେଇ ଖୁଆ କରି ଇଟା ଖେଇ ସାରିଦେଲୁ। ତ ଇଟା ଟ୍ୟାଙ୍କର୍ ନିକେ ଅଞ୍ଚବାର୍ ଲାଗି ଆସିଛୁଁ, ମାନେ ହାତ୍ ଧୋଇବାର୍ ଲାଗି। ତ ଖାଇ ଖୁଆ ସାରିଦେଲୁ, ଖାଇକରି ବି ଏଦେ ଘରକେ ପଲେଇ ଆସିଲୁ ଫେରିଆ। ତ ଇହାଦେ ଦେଖିଯିମା ବୋଲଛନ୍। ତ ଇଟା କିନି ଦେଖିଯିମୁ। ଆମର୍ ନିନି ଇଟା ଦୌଡ଼ ବେଲେ ଉପରେ ଦୌଡ଼ୁଛେ, ନି ମାନବାର୍ କଥା। ତ ଦେଖ, ବର୍ଷା ହେଇଛେ କିନି, କେନ୍ତା କିରା ମାନେ ଖେଇ ଦଉଛନ୍ ସେ ଫୁଲ୍ ଗଛ୍ କେ ବିଲା, କେନ୍ତା ହଉ ଦିଶୁଛେ। ତ ଇଟା ଇହାଦେ ବାହାରଲୁ, ଯିମୁ। ଆମର୍ ବାବୁ ଉଠି ପଲା କିନି, ତ ଇଟା ନେଇକରି ଯିମୁ ଇହାଦେ। ମାନେ ସଭେ ଯିମୁ ନ, ଗାଁରେ ବି ଯାଏସନ୍ ସମସ୍ତେ ଦେଖି। ବର୍ଷା ହେଇଛେ କିନି ଥଣ୍ଡା ଥଣ୍ଡା ଲାଗୁଛେ। ଏଟା ଦେଖ କିନି ମହାତ୍ମା ଗାନ୍ଧୀ ଷ୍ଟାଚୁ ଗୁଟେ ଦେଖ, କେନ୍ତା ଦିଶୁଛେ, ଭଲ୍ ଦିଶୁଛେ। ତ ଫାଇନାଲି କିନି ଆମେ ଏଦି ଯାଉଛୁଁ ନ, ଦେଖ ବାଟେ କେତେ ଭିଡ଼। ତ ସମସ୍ତେ ଦେଖି ଯାଉଛନ୍ ଏଇଟା। ଆମେ ପହଞ୍ଚି ଗଲୁ ଯେନ ଯାତ୍ରା ହଉଛେ। ତ ଦୁହି ସାଇଡ୍ ନ କିନି ମୀନା ବଜାର ମାନେ ବସିଛେ। ଦେଖ କେତେ ବସିଛେ। ତ ଭିଡ଼ ବି କେତେ। ବର୍ଷା ହେଇଗଲା କିନି ସମସ୍ତେ ଫେର୍ ଲୁକିଲେ ଜାଗା ମାନେ। ଇନ ତ ଜାଗା ବାଡ଼ି ନ ଲୁକବାର୍ ଲାଗି, ତ ଗାଁକେ ସମସ୍ତେ ପଲେଇଗଲେ। ଯେ ଛତା ମାନେ ଆନିଛନ୍, ସେନ ଲୁକିଦେଲେ, ଜରି ଜୁରା ତିରପାଲ୍ ତୁରୁପା ଆନି କରି। ତ ଫାଇନାଲି ପହଞ୍ଚି ଗଲୁ। ଦେଖ, ଏଇଟା କିନି ପାଲ୍ ପଡ଼ିଛନ୍, ମାନେ ତାଙ୍କ ପୁଅ ଝିଅ ମାନେ ନେଇ ହେବା, ତ କିନି ଇନ ପାଲ୍ ପଡ଼ଲେ ପୁଅ ଝିଅ ହେସି କହେସନ୍। ତ ସତ୍ ଅଛେ ବୋଲି ସିନା ଇମାନେ ଆସିଛନ୍। ତ ଇ ବର୍ଷ ଇଟା ଆସିଛନ୍, ଏ ବର୍ଷ ପୁଅ ନା ହେଲେ ଝିଅ ହେଲେ ଇମାନେ ଫେର୍ ନଡ଼ିଆ ଧୂପ୍ ଧରିକରି ଆର ବର୍ଷ ଫେନି ଆସ୍ବେ। ସବୁ ବର୍ଷ ଏନ୍ତା କରସନ୍, ତ ହେସି ସତ୍। ତ ଇଟା କିନି ଯାହାକେ ତାର୍ ମାନେ ସେ ବୁଢ଼ା ରଜାଟା ଏସନ୍ ଭଗବାନ୍, ଯାହାର୍ ଦିହେଁ ଅର୍ପଣି ହେଇଥିସନ୍, ସେମାନେ ଇଟା କହେସନ୍, ଏନ୍ତା ଯେନ୍ତା କରସନ୍, ସେନ୍ତା ହେନ୍ତା କରସନ୍ ସେମାନେ। ଦେଖ, ତ କେତେ ବି ଭିଡ଼। ଏଟା କିନି ବିଞ୍ଝାଲ୍ ମାନକର୍ ପୂଜା ଏ। ତ ଆଜି ଇଟା ଯାତ୍ରା କରବେ ବେଲେ ଏବଂ ବୁଧବାର ଦିନେ ଧୁଆ ଲଗାବେ। ତ ଆମେ ଇଟା ପଲେଇ ଆସିଲୁନୁ ଘରକେ, ମାନେ ସେ ଗାଁ ନ ଅଛୁଁ। ଫୁଲ୍ ଗଛ୍ ଇଟା ଚପା ଗଛ୍, ଏଇଟା ମନ୍ଦିର୍, ଜଗନ୍ନାଥ ମନ୍ଦିର୍। ତ ଆମେ ହେଦି ଗଲୁ, ଭିଡ଼ିଓ ବନେଇ ନି ପାରିଲି ନ। ଆମର୍ ବାବୁ ଟିକେ କାନ୍ଦୁଥିଲା କିନି ହେଥିର ଲାଗି। ତ ଆମେ ଇଟା ଫାଇନାଲି ପହଞ୍ଚି ଗଲୁ ଗାଡ଼ି ନିକେ। ତ ଦେଖା ହେମା ନେକ୍ସଟ ଭିଡ଼ିଓରେ, ବାଏ ବାଏ।